ସୁନାନୀ, ଆଉ ମୁଇଁ ବିରକୋଟ ଗ୍ରାମର ଗୁଟେ ଷ୍ଟୁଡେଣ୍ଟ, ଆଉ ବିରକୋଟ ପଞ୍ଚାୟତର ଆଜ୍ଞା। ଯେ ଆପଣଙ୍କର ଗାଁ ନେ ଯେନ୍ ଇ ପାଣିର ଯେନ୍ ସମସ୍ୟା ଦେଖାଯାଉଛେ, ଇ ପାଣି ଟାଙ୍କିର, ଇ ବିଷୟ ନେଇକରି କେତେ ଦିନ ହେଲା ଆର୍ କାଣା ହେଇଛେ? ଆଜ୍ଞା, ଜଳ ହଉଛେ ମଣିଷର ଜୀବନ। ଆଉ ଇ ଖରା ମାସେ ଜଳ କେତେ ଜରୁରୀ ଆପଣମାନେ ବି ଜାନିଥିବେ। ଇଟା ଆଜ୍ଞା ଗତ 2 ମାସ ହେଲା ନା, ଯେନ୍ଟା ଖରା ମାସ ଷ୍ଟାର୍ଟ ହେବା 2-3 ମାସ ହେଲା ନା ଖରାପ ହେଇଯାଇଛେ। ଆଉ ଇ ନଲକୁଆଁ ଗୋଟେ ଅଛି ଯେନ୍ଟା କି ବୟୋଜ୍ୟେଷ୍ଠ ଲୋକମାନେ ୟୁଜ୍ କରବା ଲାଗି ପ୍ରୋବ୍ଲେମ୍ ହଉଛେ। ସେଟାକୁ ଗୋଟେ କଡ଼ାକେ ନେଇକିନା ୟୁଜ୍ କରାହଉଛେ। ଏଟା ଦେଖ, ଚାର୍ ଲୋକ୍ ପାଞ୍ଚ ଲୋକ୍ ଲାଗି ୟୁଜ୍ କରିପାରୁଥିଲେ। ଆଉ ଇଟା ଇ ପାଖେ ଯେନ୍ଟା କି ଚାର୍ ଲୋକ୍ ବି ୟୁଜ୍ କରୁଥିଲେ, ଚାର୍ ଲୋକ୍ ବି ଆରାମସେ ବ୍ୟବହାର କରିପାରୁଥିଲେ। ଆଉ ଇଟା ତ ମେନ୍ ରୋଡ଼ରେ ଅଛେ ଆଜ୍ଞା, ଇ ପାଖେ ବଜାର ବି ବସ୍ସି, ବାକି ଇ ପାଟେ ପଞ୍ଚାୟତର ଯେତେ ବି ଅଫିସର, ଯେମାନେ ବି କାର୍ଯ୍ୟକର୍ତ୍ତା ଅଛନ୍, ସେମାନେ ଇ ରାସ୍ତାରେ ଯାଏସନ୍, ଇଟା ଦେଖୁଛନ୍, 2 ମାସ ହେଲା ନା କିଛି ବି ସେମାନେ ଦୃଷ୍ଟିଗୋଚର କରବାର୍ ନାଇଁ। ଇଟା ଯଦି ହେବା ବୋଲେ ସୁବିଧା ହେବା ଆଜ୍ଞା, ଆଉ ସମସ୍ତଙ୍କର ଲାଗି ସୁବିଧା ହେବା। ଚାର୍ ଲୋକ୍ ୟୁଜ୍ କରିପାରବେ। ହେ ଯେ ନଲକୁଆଁ ଅଛେ ହେ ପାଖେ ଏତେ ବି ୟୁଜ୍ କରବାଟା ବୟୋଜ୍ୟେଷ୍ଠ ଲାଗି କଷ୍ଟ ହଉଛେ, ଆର୍ ଗୁଟେ ଲୋକ୍ ୟୁଜ୍ କରଲେ ଗୁଟେ ଲୋକ୍ ୟୁଜ୍ କରି ସିରିୟଲି ଚାଲବାକେ ପଡୁଛେ ଆଉ। ଏତେ ବଡ଼ ଗାଁ ହେଇକରି। ଏତେ ବଡ଼ ଗାଁ ହେଇକରି ବି ମାନେ ପାଣିର ଅସୁବିଧା ତ ଅଛେ ଆଜ୍ଞା। ଆମର୍ ଏରିଆରେ ତ କେନାଲ ଫେନାଲ ବି ନାଇଁ ନା, ଆଉ ବାକି ଏରିଆରେ କେନାଲ ବି ଅଛେ, ଆମର୍ ଗାଁନେ ନଦୀ ବି ନାଇଁ ନା। ଆଉ ଯଦି ଏନ୍ତା ଭଳିଆ ଅସୁବିଧା ହେଲେ ଆମର୍ ଲାଗି ବହୁତ ପ୍ରୋବ୍ଲେମ୍ ହେବା। କାଟି କରି ବନାଇ। ପାଖେ ଟିକେ ଯାଅ, ହେ ଗାଦ୍ ଗୁଦା ମାନେ ଟିକେ ଦେଖବ ହେ ପାଖ ଯାଇକିନା। ଆର ପାଣି ଲୋକମାନେ ଲୋକ କୋନ୍ ବିଷ ଗାବା ଦେଲେ। ଏଟା ମାନେ ଗୋଟେ ଗୋଟେ ଦେଖ। ବିଷ ବି ଗାବେ। ନାଇଁ, ସେଟା ଠିକ୍ ମାରୁତ ପଲା। ହଁ? ଏବେ ଦେଖ କିଏ ଦେବା ଲୋକ ସେନନ୍ ପାଣି।